Hello students, welcome to all Computer in Sambalpuri YouTube channel କେ। ଆଉ ଏଇଟା ଆମର ଏକ୍ସେଲର ଚାଲିଛେ 100 ପ୍ରୋଜେକ୍ଟ ସିରିଜ୍ ଡାଟା ଏଣ୍ଟ୍ରି। ଆଉ ଆଜି ଆମେ କର୍ମା ଗୁଟେ ନ୍ୟୁ ପ୍ରୋଜେକ୍ଟ। ଆଉ ଆଜିର ପ୍ରୋଜେକ୍ଟରେ ଆମେ ଶିଖ୍ମା ଏବସଲ୍ୟୁଟ୍ ରେଫରେନ୍ସର ୟୁଜ୍, କେନ୍ତା ହିସାବେ ଏବସଲ୍ୟୁଟ୍ ରେଫରେନ୍ସ ୟୁଜ୍ କରାଯାଏସି। ତ ମୁଇଁ ଏଇ ଜାଗାରେ କିଛି ଡାଟା ଟେବୁଲ୍ ଏଣ୍ଟ୍ରି କରିଛେଁ, ଯେନ୍ତା କି ଆମେ କିଛି ଏମ୍ପ୍ଲୟିର ନେମ୍, କିଛି ସ୍ୟାଲେରୀ, ହାଉସ୍ ରେଣ୍ଟ, ବୋନସ୍ ଓ ଆମେ ଟୋଟାଲ୍ କରିଛୁଁ। ମୁଇଁ ଫାର୍ଷ୍ଟ କାଣା କର୍ମି, ନର୍ମାଲ୍ ହିସାବେ ଫାର୍ଷ୍ଟ ମୁଇଁ ଟୋଟାଲ୍ କର୍ମି, ଦେନ୍ ଆମେ ୟୁଜ୍ କର୍ମା ଏବସଲ୍ୟୁଟ୍ ରେଫରେନ୍ସ, ହେଲା। ତ ଏଇ ଜାଗାରେ ମୁଇଁ କାଣା କର୍ମା, ମୁଇଁ କାଣା କରବାର୍ ଲାଗି ଚାହୁଁଛେଁ, ସ୍ୟାଲେରୀ, ହାଉସ୍ ରେଣ୍ଟ ଓ ବୋନସ୍ କେ ମୁଇଁ ପ୍ଲସ୍ କରବାର୍ ଲାଗି ଚାହୁଁଛେଁ। କିନ୍ତୁ ଏଇ ଜାଗାରେ କଣ୍ଡିସନ୍ ହେଲା କି ଆମେ ବୋନସ୍ଟା ଗୁଟେ ସ୍ୟାଲେରୀ ହିଁ ଏଣ୍ଟ୍ରି କର୍ମା, ଆଉ କାଣା ହେବା, ସବକର୍ ସ୍ୟାଲେରୀ ସାଙ୍ଗେ ଏଡ୍ ହେଇଯିବା ଏଇଟା। ଯେନ୍ତା କି ମୁଇଁ ଏଇ ଜାଗାରେ କଲି equal to salary plus house rent plus bonus, then enter. ତ ଏଇ ଜାଗାରେ କାଣା ହେଇଗଲା, 63,000 ଆସିଗଲା। ସେନ୍ତା ହିସାବେ ଯଦି ଏଇ ଜାଗାରେ ମତେ ଇକ୍ୱାଲ୍ ଟୁ ସ୍ୟାଲେରୀ ନେମ୍ 2ର ପ୍ଲସ୍ ହାଉସ୍ ରେଣ୍ଟ ପ୍ଲସ୍ ଫିର୍ ବୋନସ୍ରେ କ୍ଲିକ୍ କରା ପଡୁଛେ। ଯଦି ଆମେ ଏଇ ଜାଗାରେ ଟାଇପ୍ କଲେ ବି ହେବା, କିନ୍ତୁ ଆମେ ସେମ୍ ଭ୍ୟାଲ୍ୟୁକେ ଆମେ ଟାଇପ୍ ନି କରୁଁ ସବୁ ସେଲ୍ରେ। ତ କାଣା କର୍ମା, ଗୁଟେ ଜାଗାରେ ଯେନ୍ତାକି 10,000 ଗୁଟେ ସେଲ୍ରେ ଅଛେ, ଅଟୋମେଟିକ୍ କାଣା ହେବାର୍ କଥା, ସବୁ ସେଲ୍ରେ ପ୍ଲସ୍ ହେବାର୍ କଥା। ଯଦି ମୁଇଁ ଏଇ ଜାଗାରେ କାଣା କଲି, ଆମେ ଅଲରେଡ଼ି ତ ଫର୍ମୁଲା ଇନୁ ପୁଟ୍ କରିଛୁଁ, ଯଦି ମୁଇଁ ତାକେ ଡ୍ରାଗ୍ କଲି ବୋଲେ ଏଇ ଜାଗାରେ କାଣା ହେଲା, ସବୁଥିରେ ପ୍ଲସ୍ ହେବା କେଁ? ସବୁଥିରେ ପ୍ଲସ୍ ନି ହୁଏ। ତ ହେଇଥିବା କାଣା ଆମେ ଦେଖମା। ଯଦି ମୁଇଁ ଏଇ ଜାଗାରେ କ୍ଲିକ୍ କଲି, ଫାର୍ଷ୍ଟ ଯଦି ଆମେ କ୍ଲିକ୍ କଲା ଆଉ F2 press କଲା ବୋଲେ ତ ଏଇ ଜାଗାରେ ଶୋ ହେବା, କାହିଁକି କି ଆମେ ପ୍ଲସ୍ କରିଥିଲା ମ୍ୟାନୁଆଲି। ଆଉ ଏଇଥିରେ ବି ଦେଖ, ଏଇଥିରେ କାଣା ହେଲା, ଡ୍ରାଗ୍ ଯେହେତୁ କରିଛୁଁ, ସ୍ୟାଲେରୀ, ହାଉସ୍ ରେଣ୍ଟ ଓ ବୋନସ୍ କାଣା ହେଇଛି, ତଲର୍ ସେଲ୍ ନେଇଛି, ବ୍ଲାଙ୍କ ସେଲ୍ ନେଇଛି। ଦେନ୍ ତାର୍ ଡାଉନ୍ର କାଣା ହେଇଛି, ଏଇଥିରେ ବି ତଲର୍ ସେଲ୍ ନେଇଛି। ତ ଆମକୁ କାଣା କରବାର୍ ଅଛି, ଯଦି ଆମେ ଏନ୍ତା ହିସାବେ ଡ୍ରାଗ୍ କର୍ମା ବୋଲେ ଦେଖ, ଏଇ 10,000ଟା ଏଇଥିରେ ଏଡ୍ ନି ହୋଇ। ତ ମତେ କାଣା କରବାର୍ ଅଛି, ଏଡ୍ କରବାର୍ ଅଛି 10,000ଟା ସବୁ ସେଲ୍ରେ, ଯେନ୍ତା କି 63,000 ନେମ୍ 2ର ଯେନ୍ ଅଛି, 63,000 ପ୍ଲସ୍ 2,000 ପ୍ଲସ୍ 10,000 ବି ଏଇ ଜାଗାରେ ପ୍ଲସ୍ ହେବାର୍ କଥା। ତ ମୁଇଁ ଏଇ ଜାଗାରେ ୟୁଜ୍ କରମି କାଣା, ଏବସଲ୍ୟୁଟ୍ ରେଫରେନ୍ସ। ତ ସେଥିର୍ଲାଗି ଆମେ କାଣା କର୍ମା, ଇକ୍ୱାଲ୍ ଟୁ ଦେମା simply, then salary plus house rent plus bonus. ଆମକୁ କେନ୍ ସେଲ୍କେ ସବୁଥିରେ ଏଡ୍ କରବାର୍ ଅଛି? ବୋନସ୍ର ସେଲ୍କେ। ତ ଏଇ ଜାଗାରେ ଆମେ କାଣା କର୍ମା, ୟୁଜ୍ କର୍ମା ଏବସଲ୍ୟୁଟ୍ ରେଫରେନ୍ସ। ଏବସଲ୍ୟୁଟ୍ ରେଫରେନ୍ସରେ କାଣା କର୍ମା, ଜଷ୍ଟ ତୁମକୁ ପ୍ରେସ୍ କରବାର୍ ଅଛି F4। F4 ଥରେ ତୁମକୁ ପ୍ରେସ୍ କରିଦେବାର ଅଛି। ଯେତେବେଲେ ଆମେ F4 press କର୍ମା, ତ ଏଇ ଜାଗାରେ କାଣା ଆସ୍ବା? ଡଲାର ସିମ୍ବଲ ଆସ୍ବା। ରୋର ଓ କଲମର ଫ୍ରଣ୍ଟରେ ଆସ୍ବା କାଣା? ଡଲାର ସିମ୍ବଲ ଦୁଇଟା ଏଇ ଜାଗାରେ ଆସ୍ବା। ଦେନ୍ ଯଦି ଆମେ ଦେମା ଏଣ୍ଟର, ଦେନ୍ ମୁଇଁ ଯଦି ଏଇଟାକେ ଡ୍ରାଗ୍ କଲି ବା ଡବଲ କ୍ଲିକ୍ କଲି, ତ ଏଇଥିରେ କାଣା ହେବା? 10,000 ଏଡ୍ ହେଇଯାଇଥିବା। ତ ମୁଇଁ ଟିକେ ସାଇଜ୍ ଇନକ୍ରିଜ୍ କରିଦେଲି, ଆମେ ଦେଖମା। କ୍ଲିକ୍ କଲି ମୁଇଁ ଇଆରେ, ଦେନ୍ F2 press କଲି। ଦେଖ, ଫାର୍ଷ୍ଟ ତ ଏଡ୍ ହେଇଥିଲା ଆଉ ଏଇଥିରେ ବି ହେଇଛି। ସେକେଣ୍ଡରେ ବି କାଣା ହେବା? ଏଇଥିରେ ବି ଏଡ୍ ହେଇଥିବା। ଦେଖ, ନେମ୍ର ସେଲ୍, ଯେନ୍ତା କି B3, C3, ଦେନ୍ D2। ସେନ୍ତା ହିସାବେ ଆମେ ଯେନ୍ ବି ସେଲ୍କେ ଆମେ କ୍ଲିକ୍ କର୍ମା, ଇନୁ ଜାଣିପାର୍ମା। ଯେନ୍ତା କି ନେମ୍ 9ର ମୁଇଁ ଦେଖବାର୍ ଲାଗି ଚାହୁଁଛେ ବୋଲେ ଏଇ ଜାଗାରେ F2 ମୁଇଁ ପ୍ରେସ୍ କଲି, ତ ଏଇ ଜାଗାରେ ବି ଦେଖ, B10, C10 ଆଉ D10। ତ ଏନ୍ତା ହିସାବେ ଆମେ ୟୁଜ୍ କରିପାର୍ମା, କିଛି ବି ଭ୍ୟାଲ୍ୟୁକେ ବାରମ୍ବାର ଏଣ୍ଟ୍ରି ନି କରି ଗୁଟେ ସେଲ୍ରେ ଏଣ୍ଟ୍ରି କରିକିନା ଆମେ ସବୁ ସେଲ୍ରେ ଆମେ ଏଡ୍ କରିପାର୍ମା। ଏଇଟା କୁହାଯାଏସି ଏବସଲ୍ୟୁଟ୍ ରେଫରେନ୍ସ। ଯଦି କିଛି ବୁଝି ନି ହେବା ବା କିଛି କ୍ୱେରି ଅଛି, କମେଣ୍ଟରେ ଟାଇପ୍ କର, କେନ୍ ଜାଗାରେ ବୁଝି ନି ହେବା ବା କେନ୍ଟା ବୁଝି ନି ହେବା, ମୁଇଁ ଟ୍ରାଏ କରମି ଆଉ ଟିକେ କ୍ଲେରିଫାଏ କରବାର୍ ଲାଗି।